ହ୍ୟାଲୋ ଭାଇ, ନମସ୍କାର। ମୁଇଁ ହେଉଛେ ଆପଣଙ୍କ ପ୍ରିୟ ବଣ୍ଟି, SS Bunty official YouTube ଚ୍ୟାନେଲ୍‌କେ ଫେର୍ ଗୁଟେ ଆପଣଙ୍କ ନ୍ୟୁ ଭିଡ଼ିଓରେ ଆପଣଙ୍କୁ ସ୍ୱାଗତ କରୁଛେଁ। ତ ଆପଣଙ୍କୁ କାଁ ହେଲା ଭିଡ଼ିଓ ବନାବାର ଲେଟ୍ ହଉଛେ, ଆପଣଙ୍କୁ କହିଦେବେ, ଯେନ୍ଟା କି ଆମର୍ ପାଖେ ଟାଇମ୍ ନାଇଁ ଥାଏ, ଯେନ୍ଟା କି ବହୁତ ବିଜିରେ ଥିଲି। ତ ଆପଣମାନେ ଗୁଟେ ଯାତ୍ରାର ଶୁନିଥିବେ, ଯେନ୍ଟା କି ବୁରୋମୁଡ଼ା ଯାତ୍ରା। ତ ଆପଣମାନେ ହେ ଯାତ୍ରାକେ ଯେନ୍ଟା କି ବହୁତ ମାତ୍ରାରେ ଯେନ୍ଟା କି ଆମର୍ 17ରୁ 25 ଯାଏ ହେବା, ଯେନ୍ଟା କି ଉମାକାନ୍ତ ବାରିକ ଜଗିଛି, ବହୁତ ସାରା ଲୋକଙ୍କର ବହୁତ ଭିଡ଼ ହେଲାନ। ଯେନ୍ଟା କି ଗୁଟେ ଫେକ୍ ନ୍ୟୁଜ୍‌ଟେ ଯେନ୍ଟା କି ବାହାରିଛେ, ଯେନ୍ଟା କି ଆପଣଙ୍କୁ ଏ ଭିଡ଼ିଓରେ ଫୁଲଫାଲ ଭାବେ ଜଣାମି, ଯେନ୍ଟା କି ଆମର୍ ବୁରୋମୁଡ଼ାର ଯେନ୍ଟା ପାଣ୍ଡେ ଭ୍ଲଗ୍ସ, ତାକର୍ ସାଙ୍ଗେ ଟିକେ କଥା ହେମା, ଯେନ୍ଟା କି ତାକର୍ ଗାଁରେ ଯେନ୍ଟା କି ସାତଟା ଛୁଆ ମରବେ କି କାଣା କି କାଣା, ଯେନ୍ଟା କି ଆମର୍ ଫେକ୍ ଯେନ୍ଟା କି ଭିଡ଼ିଓଟେ ଭାଇରାଲ୍ ହଉଛେ। ତ ଯେନ୍ଟା କି ଏ ଭିଡ଼ିଓରେ ଆପଣମାନେ ଦେଖିଲେ ଜାନିପାରବେ। ତ ଯଦି ବି ଆମର୍ ଚ୍ୟାନେଲ୍ SS Bunty official YouTube ଚ୍ୟାନେଲ୍‌କେ ଯଦି ନୂଆ ଆସିଛ, ବେଲେ ସବସ୍କ୍ରାଇବ୍ ବି କରିଦିଅ। ଚାଲୁନ୍ ଷ୍ଟାର୍ଟ କର୍ମା, ଯେନ୍ଟା କି ଆମର୍ ପାଣ୍ଡେ ଭ୍ଲଗ୍ସକେ କଲ୍ କର୍ମା, ତ ତାକର୍ ବୁରୋମୁଡ଼ା ଯେନ୍ ଯାତ୍ରାଟେ ଯେନ୍ଟା ହଉଛେ, ତ ସେଟା ଆପଣ ସେ ବାବଦେ ଜାନ୍ମା, ଯେନ୍ତା ସାତଟା ଛୁଆ ମରବାର୍ ଅଛେ କି କାଣା, ଫେକ୍ ହେ କି ରିଅଲ୍ ହେ। ତ ଇ ଭିଡ଼ିଓକେ ଆପଣମାନେ କାଁ କରବେ, ଲାଷ୍ଟ ତକ୍ ଦେଖୁନ୍ ଆଉ ଏନ୍ଜୟ କରୁନ୍, ଯେନ୍ଟା କି ଆପଣମାନେ ବୁରୋମୁଡ଼ାକେ ଯାତ୍ରା ଦେଖି ଯିବେ କି ଆପଣମାନେ ନାଇଁ ଯିବେ। ହେନ୍ତା ପୁରା ବିଲକୁଲ ପୁରା ଗଲତ ଏଇଟା। ତାମାନେ କିଏ ଗୁଟେ ଭାଇରାଲ କରିଦେଇଛେ କି ଜାନେ, ଗାଁ ବାଲେ ବି ପୁରା ସେ ହେରାସ ହେଇଗଲା ବେଲେ ହେଇଗଲେନ, ଇଟା କେନ୍ତା କାଣା ହେଇଗଲା ବୋଲି। ଏଡ଼କି ବଡ଼ ଆୟୋଜନଟେ କରା ହଉଛେ, ବୁଝିଲ କି? ହଁ। 17 ତାରିଖ ନୁ ନେଇକରି 25 ତାରିଖ ତକ୍। ହଁ। ଗୁଟେ ଖେଚଡ଼ାମି ନିସେ, ଗୁଟେ ମଜାକ ନିସେ, ନାଇଁ ସେ କେଁ? ହଁ। ଏଡ଼କି ଜିନିଷଟେ ଗାଁର ସଭେ ଉଠେଇଛୁଁ, ବାକି କିଏ ଜିନିଷଟେ ଇଟା ଭାଇରାଲ କରିଦେଇଛେ, କାଣା କରିଦେଇଛେ, ଜାନି ନି ପାରବା। ବାକି ଇଟା ପୁରା ଫେକ୍ ହେ। ମୋର୍ ଚ୍ୟାନେଲରେ ବି ମୁଇଁ ଭିଡ଼ିଓ ଅପଲୋଡ କରି ସାରିଲିନ, ଇ ଜିନିଷଟା ଫେକ୍ ହେ ବୋଲିକରି। ହଁ। ମତେ ଗାଁ ନ କହିଲେ ବି, ତୁଇ ଭିଡ଼ିଓଟେ ବନେଇ ଦେ ଆଉ ଇ ବାବଦରେ ଟିକେ ନେଇକରି କହିଦେ ବୋଲିକରି। ଆଉ ଗୁଟେ କ୍ୱେଶ୍ଚନ ତମକେ ପଚାରୁଛେ ଯେ, ଶୁନ, ତମର ଗାଁରେ ଦୁଇ ଲୋକ୍ ମଲେନ ପରେ, ଗୁଟେ ମେହେଜିଟେ ଆଉ ଗୁଟେ ଆମର୍ ପିଲା ଗୁଟେ? ନାଇଁ, ନାଇଁ, ହେନ୍ତା କିଛି ନି। ହେନ୍ତା ତ ଗୁଟେ ଆମର୍ ଇନକେ ଖବରଟେ ଆସିଛେ, ଯେନ୍ଟା କି ଗୁଟେ ମେହେଜି ବାବାର ତାକର୍ ବହ ଗୁଟେ ବୋଲସନ୍, ତାକର୍ ବହ ପରେ ଖରାପ ଗୁଟେ ହେଇଛନ୍। ନାଇଁ, ନାଇଁ, ମୁଇଁ ତ ହେନ୍ତା ସୋର୍ ନି ପେଇ କିଛି। ହଁ, ହେଟା ଗୁଟେ ଆମର୍ ଗାଁ ଯେନ୍ଟା କି ଚାପି ଯାଉଛେ ଗୁଟେ ମର୍ଡରଟେ, ଯେନ୍ଟା କି ମରିଗଲେନ ବୋଲି, ଆଉ ଗୁଟେ ଯେନ୍ଟା କି ଆମର୍ ଲୋକ୍ ଗୁଟେ ବି ଏନ୍ତା ଖରାପ ହେଇଯାଇଛେ ବୋଲୁଛନ୍। ହେଟା ସତ୍ କି କାଣା ଟିକେ କହ। ନାଇଁ, ନାଇଁ, ହେନ୍ତା କିଛି ତ ନାଇଁ ହେଇ। ହଁ। ଜଣେ, ମାନେ ଜଣେକେ ଯେନ୍ଟା କି ବୟସ ହେଇଥିଲା ନ ବାଗିର୍ ଲାଗୁଛେ। ହଁ। ବାକି ମୁଇଁ ହେନ୍ତା କିଛି ସୋର୍ ନି ପାଇବାର୍ ତେଲ୍। ହଁ। ଜଣେ ମଦ ପାଏନ୍ ପିଉଥିଲା ଗୁଦୁରେ ବେଲେ ସେନ୍ତା ହିସାବେ। ହଁ। ଇ ବାବଦରେ ନେଇକରି କିଛି ନାଇଁ ସେ। କେନ୍ ଦେଖ, 17 ତାରିଖ ନୁ ଷ୍ଟାର୍ଟ ହେଲାନ, ହଁ। ହେଲା। ଆଜି ହେଲାନ 22 ତାରିଖ। ହଁ। ହେଲା। ତାର୍ ଆଘନୁ ହେନ୍ତା ଜଣେ ମରି ଯାଇଥିଲା ବେଲେ ମଦ ପାଏନ୍ ପିଇକରି। ହଁ, ହଁ। ବୁଝିଲ କି ନି? ଆଉ ଗୁଟେ କ୍ୱେଶ୍ଚନ, ଯେନ୍ଟା କି ଆମର୍ ତମର୍ ଗାଁକେ ଗୁଟେ ଦଣ୍ଡ ପାର୍ଟି ଜିତିଥିଲେ। ସେ ଦଣ୍ଡ ବାଲେ ନ ଗୁଟେ ଆମର୍ ବଇଲ୍ ଟେ ଆସ୍ଲା, ସେ ଦେବତା ଉପରେ କହେଲା, ତୁମେ ଗଣା ମାନଙ୍କର୍ ମଦ ପିଇଛ କେଁ ବୋଲେ, ହେଟା ସତ୍ କି କାଣା? ନାଇଁ, ନାଇଁ, ବେଲେ ସେଟା ସେନ୍ତା କହିଥିଲା କି ହେ ଡଣା, ବେଲେ କାଣା ବୋଇଲେ କି ଆମର୍ କାଣା ବୋଲସନ୍ କି? ହଏ, ଦଣ୍ଡ ଯେନ୍ଟା କି ହେଇଥିଲା, ସେ ଦେବତା ନି ନାଚି କେଁ, ବଇଲ୍ ହେଇଥିଲା। ହଁ, ହଁ, ହଁ। ହଁ, ସେଟା କହିଛି ଯେ ଦେବତା ଉପରେ ତମେ ଗଣା ମାନଙ୍କର୍ ମଦ ପିଇଛ ବୋଲେ, ହେଟା ସତ୍ କି କାଣା, ଆମର୍ ଦର୍ଶକ ମାନକେ ଟିକେ କହ। ସେଥିରୁ କାଣା ହେଲା କି, ହଁ। ସେଥିରୁ ହିଁ ଗୁଟେ ଇ ଜିନିଷଟା କି ଲୋକ୍ ଭାଇରାଲ କରିଦେଇଛନ୍। ବେଲେ ସେଥିରୁ ହେଲା ଏଡ଼କି, ହେ, କାଣା କି ଆମର୍ କେଁ ପାର୍ଟି କି ଇଟା? ଏ ପେନ୍ ଦଣ୍ଡ। ପେନ୍ ଦଣ୍ଡ, ଦଣ୍ଡ ପାର୍ଟି ବାଲେ ସେଟା କାଣା ହେଇଥିଲା, ଆମର୍ ଇନ 5-6 ଦିନ ଦଣ୍ଡ କଲେ। ହଁ, ହଁ। ଯେନ୍ ଦିନ ଲାଷ୍ଟ ଦିନ ସେ କହେଲା କି ଏତ୍କି ବଡ଼ ଆୟୋଜନଟେ କରୁଛ ମନ୍ଦିର ପ୍ରତିଷ୍ଠାର, ତ ଦେବୀ ଦେବତାକେ ଟିକେ ଖୁସ୍ କରବାର୍ ଲାଗି କାଣା କାଣା ଟିକେ କର ବଏଲା। ହଁ। ବେଲେ ଦେବୀ ଦେବତାକେ ଖୁସ୍ କରବାର୍ ଲାଗି। ହଁ, ହଁ। ବେଲେ ସେଟା କିଏ ଗୁଟେ ଅଲଗା ଗାଁର ହେଇଥିବା କି କାଣା, ନିଜର୍ ଗାଁର ଆଉ ଜଣେ କିଏ ଭାଇରାଲ କରବା କେନ୍ତା ହେନ୍ତା ଜିନିଷ୍? ନାଇଁ, ନାଇଁ, ନାଇଁ। ବେଲେ ଅଲଗା ଗାଁର କିଏ କାଣା ସେ ହିସାବେ ସେଟାକେ ଭାଇରାଲ କରିଦେଇଛନ୍। ସେଟା ସରି ସାରିଲାନ, ସେଟା କିଛି ନି। ହଁ। ଦେବୀ ଦେବତାକେ ଗୁଟେ ଅଲଗା କରା ପଡ୍ସି କି ନି? ବେଲେ ଦେବୀ ଦେବତା ତୁମର୍ ଗାଁରେ ଯେନ୍ଟା କି ଶାନ୍ତି ପୂଜା ବୋଲସନ୍ କଲ? ହେଟା ତ। ହଁ। ହେ ଜିନିଷଟା ସବୁ ସରି ସାରିଲାନ। ହଁ। କିଛି ପ୍ରୋବ୍ଲେମ ନାଇନ। ସେ ମରି ଯିବାଟା ଯେନ୍ଟା କି ଆମର ଯେତେ ବି ଦର୍ଶକ ମାନେ ଇ ଭିଡ଼ିଓକେ ଯେନ୍ଟା କି ଦେଖବେ, ବହୁତ ଗାଁନୁ ଯେନ୍ଟା କି ଆସଲେ ବି ହେନ୍ତା କିଛି ଅସୁବିଧା ନି ହୁଏ ତ? ହଁ, ହଁ, କିଛି ନାଇଁ, କିଛି ଅସୁବିଧା ହେବାର କିଛି ନାଇନ। ଲୋକ୍ ଆସୁଛନ୍ ବି। କାଲି ତ ବହୁତ ଭିଡ଼ ହେଇଥିଲା। କାଲି ଜ୍ୟୋତି ସାହୁର କୀର୍ତ୍ତନ ଫୀର୍ତ୍ତନ ଏନ୍ତା ମାନେ ଥିଲା। କୀର୍ତ୍ତନ ଧାରା ଥିଲା, ବହୁତ ଭିଡ଼ ହେଇଛନ୍ କାଲି, ହେନ୍ତା କିଛି ପ୍ରୋବ୍ଲେମ ନାଇନ। ହଁ, ହଁ। ଯେ ବି ଦର୍ଶକ ଦେଖୁଛ ବେଲେ ଆସ, ଆମର ଗାଁରେ ମଜା କର୍ମା, 25 ତାରିଖ। ଆମର ଯେନ୍ SS Bunty official YouTube ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ କରବା ଲାଗି ନିଜର ଦର୍ଶକ ମାନଙ୍କୁ ଟିକେ କହିଦିଅ। ହଁ, ତ ଯେ ଯେ ବି ଦେଖୁଛ ଭାଇର ଚ୍ୟାନେଲ୍‌କେ, ପ୍ଲିଜ୍ ସବସ୍କ୍ରାଇବ କର ଆଉ ଲାଇକ୍ କର, କମେଣ୍ଟରେ ବତ କି କେନ୍ତା ଲାଗୁଛେ ଭିଡ଼ିଓ ଯେ। ବାକି ଆମର ଗାଁର ଏନ୍ତା କିଛି ବି ନାଇଁ ସେ, ପୁରା ଏଟା ଫେକ୍ ଜିନିଷ ହେ। ତ ଭିଡ଼ିଓ ଦେଖି, ଆମର ଦେଖି ଆସ।